ସମସ୍ତ ଚାଷୀ ଭାଇ ମାନକେ ନମସ୍କାର। ଆପଣ ମାନଙ୍କର ଲାଗି ଯେନ୍ଟା କି ବହୁତ ଦମଦାର ଆଜି ଗୁଟେ ଭିଡିଓ ନେଇକରି ଆସିଛେଁ, କେନ୍ତା କରି ଆପଣ ମାନେ ଘରେ ବସିକରି କମ ସେ କମ 50ରୁ ଯେନ୍ଟା କି 1 ଲାଖ ତକ କମେଇ ପାରବେ। ଦର୍ଶକ ବନ୍ଧୁ, ଯଦି ଆପଣ ମାନେ ବି ଘରେ ବସିକରି 50ରୁ 1 ଲାଖ ଟଙ୍କା ତକ କମେଇ ପାରୁଛନ୍, କମାବାରେ ଯଦି ଚାହୁଁଛନ୍ ବୋଇଲେ ଜରୁର ଆମର ଚ୍ୟାନେଲ କେ ସବସ୍କ୍ରାଇବ କରବେ। କାଏଁ କି ଆମର ଚ୍ୟାନେଲ ରେ ଏନ୍ତା ଭିଡିଓ ଆଏସି ଯେନ୍ଟା କି ଆପଣ ମାନେ ଅଲଗା ଚ୍ୟାନେଲ ରେ ନାଇଁ ପାଇ ପାରନ୍। ଯଦି ଆମର ଚ୍ୟାନେଲ କେ ସବସ୍କ୍ରାଇବ କରିଥିବେ ବୋଇଲେ ଯେନ୍ଟା କି ଆମେ ଆପଣ ମାନକେ ଫୁଲ ଡିଟେଲ୍ସ ଦେମୁ କି ଚିକ୍ସ ଯେନ୍ଟା କି ଆପଣ ମାନେ ଭାବୁଥିବେ ଯେ କେନ୍ ଯେନ୍ଟା କି ବେପାର କରି କରି କି କେନ୍ ବିଜନେସ କରି କରି ମୁଇଁ ଯେନ୍ଟା କି 50ରୁ ଲାଖ, 2 ଲାଖ ଟଙ୍କା ତକ କମେଇ ପାରମି। ତ ଦର୍ଶକ ବନ୍ଧୁ, ଆପଣ ମାନଙ୍କର ଲାଗି ଯେନ୍ଟା କି ବ୍ରଏଲର ଫାର୍ମ ଜାନିଥିବେ କି ଆପଣ ମାନଙ୍କର ପାଖେ ବି ବହୁତ ଥିବା। ତ ବ୍ରଏଲର ଫାର୍ମ ଆମେ ଆଜି ଯେନ୍ଟା କି ଆଣିକରି ଆସିଛୁ, ଯେନ୍ଟା କି ମୋର ନିଜର ଗାଁ, ଓନ୍ ଗାଁ, ମୁଇଁ ଯେନ୍ଟା କି ବିଲଙ୍ଗସ କରସି ବହୁତ ଯେନ୍ଟା କି ଆମର ଗାଁ ଗହଲିରୁ ବୋଇଲେ ବୁଝି ପାରୁଥିବେ ଆପଣ ମାନେ। ତ ଯଦି ଆପଣ ମାନେ ବି 50,000ରୁ ଲାଖେ ଇନକମ କରବାର ଲାଗି ଚାହୁଁଛନ୍, ତ ଦର୍ଶକ ବନ୍ଧୁ, ବ୍ରଏଲର ଫାର୍ମ ଗୁଟେ ଖୁଲବାର ଲାଗି ଆପଣ ମାନକେ ମିନିମମ୍ 5ରୁ 10 ଡିସମିଲର ଜମି ଦରକାର। ଫାର୍ଷ୍ଟ ଅଫ ଅଲ ଗାଇଜ, ଯେନ୍ଟା କି ଆପଣ ମାନେ ଆଉ ଗୁଟେ ଜିନିଷ ବି ଭାବୁଥିବେ ଯେ 5 ଡିସମିଲ କି 10 ଡିସମିଲର ଘର କେନ୍ତା କରି ବନାମୁ, ପଇସା କେନୁ କମାମୁ କି ପଇସା କେନୁ ଆନମୁ। ତ ଦର୍ଶକ ବନ୍ଧୁ ମାନେ, ଆପଣ ମାନକେ ଆଉ ଗୁଟେ ବି ଯେନ୍ଟା କି ବହୁତ ଦମଦାର ଯେନ୍ଟା କି ଲୋକ ନାଇଁ କହୁଥିବେ, ମୁଇଁ ଆପଣ ମାନେ କହୁଛେଁ କି ଆପଣ ମାନେ ବ୍ରଏଲର ଫାର୍ମ କରବାର ଲାଗି ଯେନ୍ଟା କି ଗଭର୍ଣ୍ଣମେଣ୍ଟ ସ୍କିମ୍ ଦଉଛନ୍, ଯେନ୍ ସ୍କିମ୍ ରେ ଯାଇକରି ଆପଣ ମାନେ ବ୍ରଏଲର ଫାର୍ମ ଅନଲାଇନ ବି କରିପାରବେ। ଅନଲାଇନ କରି ସାରଲା ପରେ ଆପଣ ମାନକେ ପଇସା ବି ମିଲବା, ଯେନ୍ ଠାରେ କି ଆପଣ ମାନେ ଫାର୍ମ ବି କରିପାରବେ। ତାରପରେ ଦର୍ଶକ ବନ୍ଧୁ, ନିଜରଟା ନିଜେ ଯେନ୍ଟା କି 50,000 କେ ଲାଖେ ଇନଭେଷ୍ଟ କରି ଆପଣ ମାନେ ମିନିମମ୍ 50ରୁ ଯେନ୍ଟା କି ଲାଖ ଟଙ୍କା ତକ କମେଇ ପାରବେ। ତ ଦର୍ଶକ ବନ୍ଧୁ, ଆପଣ ମାନେ ଯେନ୍ଟା କି ଦେଖି ପାରୁଥିବେ, ଇଟା ଯେନ୍ ମୋର ଓନ୍ ଦେଶୀ ଫାର୍ମ। ତ ଦର୍ଶକ ବନ୍ଧୁ, ଯେନ୍ଟା କି ଇଟା ଆମର 3000 ଗୁଟେ ଫାର୍ମ ଖୁଲିଛେ, ଆର୍ ଫିଲହାଲ ଏବେ ଚିକ୍ସ ପଡ଼ିଛନ୍ ଦେଖି ପାରୁଥିବେ 1500 ଚିକ୍ସ। କାଏଁ କି ମୁଇଁ ଅଧିକା ନେଲେ ମୋର କିଛି ଲସ୍ ହେବା ବୋଲିକରି ମୁଇଁ 1500 ଚିକ୍ସ ନେଇଛେଁ। ତ ଦର୍ଶକ ବନ୍ଧୁ ମାନେ, ଯଦି ଆପଣ ମାନେ ଡେ 1ରୁ ଡେ ଲାଷ୍ଟ ତକ୍ ବୋଇଲେ ଯେନ୍ଟା କି ଆମର ଚିକ୍ସ ର ଗ୍ରୋଥ ରୁ ଆରମ୍ଭ କରି କରି ଆମେ ଯେନ୍ଟା ସେଲ୍ କରବାର ତକ୍ ଆପଣ ମାନେ ଏଇ ଭିଡିଓ ମାଧ୍ୟମରେ ଜାନି ପାରବେ। ତ ଦର୍ଶକ ବନ୍ଧୁ, ଆପଣ ମାନକେ ଆଉ ଗୁଟେ ଜିନିଷ ମୁଇଁ ଜଣେଇ ଦେବାର ଲାଗି ଚାହୁଁଛେ ଯେ ବ୍ରଏଲର ଫାର୍ମ ଯେନ୍ଟା କି ଆମର ଗୁଟେ ବହୁତ ଯେନ୍ଟା କି ନିଜର କେୟାର ରୁ, କାଣା କି ଆମର ନିଜର ବହୁତ ଟାଇମ ଦେବାକେ ପଡସି। ଇଟା ନାଇଁ ଭାବନ୍ ଯେ ପଇସା କମାବାର ମାନେ ତମେ ବ୍ରଏଲର ଫାର୍ମ ଗୁଟେ ଖୋଲିଦେବେ, ପଇସା କମାବେ। ତ ଯଦି ଆପଣ ମାନେ ସିରିୟସଲି ଅଛନ୍ କି ବ୍ରଏଲର ଫାର୍ମ ଯଦି ଚଲାବାର ଲାଗି ଚାହୁଁଛନ୍ ବୋଇଲେ ଏଇ ଭିଡିଓ କେ ଫାର୍ଷ୍ଟ ରୁ ଲାଷ୍ଟ ତକ୍ ଦେଖି ନିଅନ୍, ତାରପରେ ହିଁ ବ୍ରଏଲର ଫାର୍ମ ଖୁଲବେ। ତ ଦର୍ଶକ ବନ୍ଧୁ ମାନେ, ଆପଣ ମାନେ ଜାନି ସାରିଥିବେ ଯେ ଇଟା ମୋର ଭିଡିଓ ଯେନ୍ଟା କି ଜାନିଥିବେ କି ଥମ୍ବନେଲ ରେ ଅଛେ ଯେ ଡେ 1। ତ ଦର୍ଶକ ବନ୍ଧୁ, ଡେ 1 ଭିଡିଓ ମାନେ ଯେନ୍ଟା କି ଆମେ କମ୍ପାନୀରୁ ଯେନ୍ ଆନମା ଚିକ୍ସ, ଯେନ୍ଟା କି ଚିକ୍ସ ର ୱେଟ ଯେନ୍ଟା କି ଥିସି ମିନିମମ୍ 40ରୁ 45 ଗ୍ରାମ। ଆପଣ ମାନେ କହି ଦଉଛେଁ, ଯଦି ଭଲ୍ ୱେଟ ର ଯଦି ବ୍ରଏଲର ଚିକ୍ସ ଆନବାର ଲାଗି ଚାହୁଁଛନ୍ କି ଯେନ୍ କମ୍ପାନୀର ଆନବେ, ପହିଲା ଟ୍ରାଏଲ କରବେ ଯେ ଚିକ୍ସ ର ଓଜନ ଥିବା ଯେ 40ରୁ 45 ଗ୍ରାମ। ତ ଫାର୍ଷ୍ଟ ଅଫ ଅଲ ଗାଇଜ, ଆମର କମ୍ପାନୀ ବାଲା ଯିଏ କହିଥିଲା, ଏଇଟା ମୋର ହେଲା 3ର 4 ନମ୍ବର ଯେନ୍ଟା ମୋର ବ୍ୟାଚ୍ ପଡ଼ିଛେ, ଆଗରୁ ମୁଇଁ ଟ୍ରେନିଂ ବି କରି ସାରିଛେ, ବହୁତ ଥର ବି ଯେନ୍ଟା କି ମୋର ରିଜଲ୍ଟ ବି ସକ୍ସେସ୍ ଅଛେ। ତ ଦର୍ଶକ ବନ୍ଧୁ ମାନେ, ଆପଣ ମାନକେ ଗୁଟେ ଜିନିଷ କହୁଛେ, ଯଦି ଆପଣ ମାନେ ଘରେ ବସିକରି ଯଦି ଟ୍ରେନିଂ ନେବାର ଲାଗି ଚାହୁଁଛନ୍ ବୋଇଲେ ମୋର ୟୁଟ୍ୟୁବ ଚ୍ୟାନେଲ କେ ସବସ୍କ୍ରାଇବ କରି ନିଅନ୍। କାଏଁ କି ମୋର ୟୁଟ୍ୟୁବ ଚ୍ୟାନେଲ କେ ସବସ୍କ୍ରାଇବ କରିନେଲେ ଆପଣ ମାନକେ ସକାଲରୁ ବେଲବୁଡ଼ା ତକେ ନୋଟିଫିକେସନ ଯିବା। ବୁଝିପାରିଲେ ଦର୍ଶକ ବନ୍ଧୁ, ଯେ ଯଦି ଆପଣ ମାନେ ସବସ୍କ୍ରାଇବ କରବେ, ଆପଣ ମାନକେ ପହଲା ଇନଫରମେସନ ଟା ଯିବା କି ଇ ଭିଡିଓ ରେ ଆମେ ମାନେ ଡେ 1ରୁ ଡେ 40 ତକ୍ କେନ୍ତା କରି ଜାନମା। ତ ଦର୍ଶକ ବନ୍ଧୁ, ଆମେ ଫାର୍ଷ୍ଟ ଅଫ ଅଲ ଆଜି ଯେନ୍ଟା କି ନେମା ଡେ 1ର ଭିଡିଓ। ତ ଦର୍ଶକ ବନ୍ଧୁ, ଡେ 1ର ଭିଡିଓ ଯେନ୍ଟା କି ଆପଣ ମାନେ ଦେଖି ନିଅନ୍ ପହଲା ଚିକ୍ସ କେ ଟିକେ, ଚିକ୍ସ ଦେଖି ସାରଲା ପରେ ଆପଣ ମାନେ କଥା ହେମି, କାଏଁ କି ଚିକ୍ସ ର କେନ୍ତା ଅବସ୍ଥା ଅଛେ ଏବେ ଟିକେ ଦେଖି ନିଅନ୍। ଦେଖି ପାରୁଥିବେ ଦର୍ଶକ ବନ୍ଧୁ ଯେ ଚିକ୍ସ ଯେନ୍ଟା କି ପ୍ରପରଲି ଦାନା ଖାଉଛନ୍, ଯେନ୍ଟା କି ଆପଣ ମାନେ ଦେଖି ପାରୁଥିବେ ଯେ ଭିଜୁଆଲ ଦେଖନ୍, ମୋର୍ ଫାର୍ମ ରେ ମିନିମମ୍ 1500 ଚିକ୍ସ ଅଛନ୍, ଆପଣ ମାନେ ଜାନିଛନ୍, 1500 ଚିକ୍ସ ଏଗାର ଖାଉଛନ୍ ବି, ଅଧେ ଶୁଇଛନ୍ ବି। ତ ଦର୍ଶକ ବନ୍ଧୁ, ଯେନ୍ଟା କି ଡେ 1 ରେ ଆନଲା ପରେ ଆପଣ ମାନକେ ଫାର୍ଷ୍ଟ କାମ କରବାର ଥିସି ଯେନ୍ଟା କି ଆମେ ଗୁଡ଼ ପାନି ଦେବାରଟା। ଚିକ୍ସ ଡେଲିଭରି କରି ସାରବେ, କାଏଁ କି ଡେଲିଭରି କରବାର ଟାଇମ ରେ ଯେତେବେଲକେ ଯେନୁ ଆମର କମ୍ପାନୀ ପଠଉଛେ, ସେନୁ ଆବାର୍ ଲାଗି ଆମମାନକେ ମିନିମମ୍ 24 ଘଣ୍ଟା ଲାଗ୍ସି। ତ 24 ଘଣ୍ଟା ଲାଗଲେ ଦର୍ଶକ ବନ୍ଧୁ କାଣା ହେସି କି ଚିଅଁ ମାନକେ ବହୁତ ପରିଶାନ ହେସି, କାଏଁ କି ଖାନା ନାଇଁ ପାନ୍ ସେମାନେ ଠିକ୍ ସେ, ଆଦରି ଖାଚକି। ଆପଣ ମାନେ ଜାନିଛନ୍ ଯେ ଆଜିକା ଡେଟ୍ ରେ ରୋଡ ରାସ୍ତାର କାଣା ଅବସ୍ଥା ଅଛେ। ତ ଦର୍ଶକ ବନ୍ଧୁ, ସେ ଜିନିଷ କେ ଆମେ ଦେଖିକରି ପହଲା ଆମକେ ଦେବାର ଅଛେ ଯେନ୍ଟା କି ଗୁଡ଼ ପାଏନ୍। ଗୁଡ଼ ପାଏନ୍ ଦେଇ ସାରଲା ପରେ ଦର୍ଶକ ବନ୍ଧୁ, ଘଣ୍ଟେରୁ 2 ଘଣ୍ଟା ଗଲା ପରେ ଆପଣ ମାନକେ ଆଉ ଗୁଟେ ଜିନିଷ ଦେବାର ଅଛେ, ସେଟା ହଉଛେ ଗ୍ଲୁକନ୍ ଡି। ଆପଣ ମାନେ ଭାବୁଥିବେ ଯେ କେନ୍ ଗ୍ଲୁକନ୍ ଡି, ଯେନ୍ଟା କି ଆପଣକେ ଦେଖଉଛେଁ, ଇ ଗ୍ଲୁକନ୍ ଡି ଦେବେ, କାଏଁ କି ଇ ଗ୍ଲୁକନ୍ ଡି ରେ ବହୁତ ଯେନ୍ଟା କି ଏନର୍ଜି ମିଲସି, କୁକୁଡ଼ା ମାନେ ବହୁତ ହରିୟାର ହେଇଯାଇଥିସନ୍, ତ ଆପଣ ମାନକେ ଜରୁର ଇ ଗ୍ଲୁକନ୍ ଡି ଦେବେ। ତାପରେ ଦର୍ଶକ ବନ୍ଧୁ, ଆପଣ ମାନକେ ଆଉ ଗୁଟେ ଜିନିଷ କହେମି ଯେ ଯଦି ବ୍ରଏଲର ଚିକ୍ସ ଆପଣ ମାନେ ଯଦି ଫାର୍ମ କରବାର ଲାଗି ଚାହୁଁଛନ୍ ବୋଇଲେ ହାର୍ଡଲି ଆପଣ ମାନକେ 6ରୁ 7 ଦିନ ବହୁତ ପରିଶ୍ରମ ଲାଗ୍ବା। କାଏଁ କି ଏତ୍କି ପରିଶ୍ରମ ଲାଗ୍ବା ଯେ ଆପଣ ମାନେ ଏତ୍କି ପରିଶ୍ରମ ନାଇଁ କଲେ ଆପଣ ପଇସା ବି ନାଇଁ କମେଇ ପାରନ୍। ଆଜିକା ଡେଟ୍ ରେ ଘରେ ବସିକରି 40ରୁ 50 ହଜାର କମାବାଟା ଏଇଟା ମଜାକ ନାଇଁ ସେ। ତ ଦର୍ଶକ ବନ୍ଧୁ, ପହଲା କଥା ଆପଣ ମାନକେ ଆଉ ଗୁଟେ ଜିନିଷ ଦେଖଉଛେଁ ଯେ ଯେନ୍ କହିନି କି ଆପଣ ମାନେ 6 ଦିନ କି 7 ଦିନ ନେଇସନ୍, କାଏଁ କି ଚିକ୍ସ ଯଦି ଛାଡ଼ିଦେବେ ବୋଇଲେ ଚିଅଁ ମରବାର ଅବସ୍ଥାକେ ଚାଲି ଯାଏସନ୍। ତ ଆପଣ ମାନେ କାଁ କରବେ, ଡେ 1ରୁ ଡେ 7 ତକ୍ ଆପଣ ମାନେ ଯେନ୍ ଭିଡିଓ ଦେଖାମି, ସେ ଭିଡିଓ ତ ଜାନି ପାରବେ, ଲେକିନ୍ ଆଗରୁ ଟିକେ କହି ଦଉଛେଁ, ଡେ 1 ରୁ ଡେ 7 ତକ୍ ଆପଣମାନେ ଦର୍ଶକ ବନ୍ଧୁ ଦିନ ରାତ ସେମାନେ ଖେଦବାକେ ପଡ଼ବା। ଆପଣମାନେ ସବୁବେଲେ ଚେଷ୍ଟା କରବେ କି ଚିଅଁ ଯେନ୍ତା କି ଏନ୍ତା ଭେଲା ଭେଲା ନି ହେବା। ଦେଖି ପାରୁଥିବେ, ଇ ଯେନ୍ କଣ୍ଡିସନ ଅଛେ ଏବେ, ଏନ୍ତା ଯେନ୍ତା କି ଆମର ଗୁଟେ ଜାଗାରେ ଠେଲା ପେଲା ନି ହେବା। ଏନ୍ତା ହେଲା ଦର୍ଶକ ବନ୍ଧୁ, ମୁଇଁ କହି ଦଉଛେଁ, ମରବାଟା 100%। ତ ଗାଇସ୍, ସେଟା ତ ଅଲଗା କଥା। ତାରପରେ ଆଉ ଗୁଟେ ଜିନିଷ ଯେ ଏବେ ଡେ 1 ରୁ ଡେ ଯେନ୍ 40 ତକ୍ ଦେଖାମି ବଇନି, ତାର ଆଗରୁ ଆଉ ଗୁଟେ ଜିନିଷ ଯେ ଆପଣମାନେ କାଣା କରବେ, ଚିଅଁକେ ତ ଆପଣମାନେ ହାତେ ଖେଦି ନି ପାରନ୍, ତ ଆପଣମାନେ କାଣା କରବେ, ଗୁଟେ ବାଉଁଶ ନେବେ, ବାଉଁଶ ନେଇକରି ଗୁଟେ ଜରି ବାନ୍ଧବେ। ଦେଖି ପାରୁଥିବେ, ଏଇଟା ଯେନ୍ଟା କି ଆମେ ନିଜେ ଓନ୍ ବନେଇଛୁ, ଦେଶୀ ଲୋକ୍, ତ ଏଇଟା ମୁଇଁ ବନେଇଛେଁ ଦର୍ଶକ ବନ୍ଧୁ। ତ ଏଇଟା ନେଇକରି ଖେଦବାର ମୁଇଁ ଆପଣମାନକେ ଭିଉ ବି ଦେଖଉଛେଁ। ଦେଖନ୍, ଏଇଟା ଚିକ୍ସ ଶୁଇଛନ୍। ଚିକ୍ସ ଶୁଇଥିଲେ କାଣା କରବେ, ବାଡ଼ି ଧରବେ, ହଲେଇ ନେବେ ଖାଲି। ହଲେଇ ନେଲେ ଚିକ୍ସ ପୁରା ବୁଲି ବସବେ। ଦେଖନ୍, ଚିକ୍ସ ଆରାମ ସେ ବୁଲୁଛନ୍, ଚିକ୍ସର ଅସୁବିଧା ନାଇଁ ହୁଏ। ଦେଖନ୍ ଦର୍ଶକ ବନ୍ଧୁ, ଯଦି ଆପଣମାନେ ଯଦି ବି ବ୍ରଏଲର ଫାର୍ମ ଯଦି କରବାର୍ ଲାଗି ଚାହୁଁଛନ୍ ବୋଇଲେ ଆମର୍ ଚ୍ୟାନେଲକେ ସବସ୍କ୍ରାଇବ କରିଦିଅନ୍। ତ ଦର୍ଶକ ବନ୍ଧୁ, ଯେନ୍ଟା କି ଆପଣମାନେ ଜାନିଥିବେ ଯେ ଡେ 1 ର ମୁଇଁ ଆପଣମାନକେ ମେଡିସିନ ବା ଯେନ୍ଟା କି ଆମେ ମାନେ କେନ୍ଟା କାଣା କର୍ମା ଯେ ଆପଣମାନେ ଜାନି ସାରଲେ ନା କି ଗୁଡ଼ ପାଏନ୍ ଦେବେ, ଗ୍ଲୁକନ୍ ଡି ଦେବେ, ଏନ୍ତା ବୁଲାବେ। ତ ଗାଇସ୍, ଡେ 1 ରୁ ଡେ 30 ରୁ ଡେ 35 ତକ୍ ଆପଣମାନେ ଯଦି ଚାହୁଁଛନ୍ କି କେନ୍ ଦିନେ କାଣା ଦଉଛୁଁ ଆମେ, କେନ୍ ମେଡିସିନ ଦଉଛୁଁ କି କେନ୍ ଭ୍ୟାକସିନ ଦଉଛୁଁ, ଭ୍ୟାକସିନ କେତେ ଦିନେ ଯାଏସି, ସବୁ କିଛି ଯେନ୍ଟା କି ଭିଡିଓରେ ପହଲା ଜାନମା। ତ ଦର୍ଶକ ବନ୍ଧୁ, ଯେନ୍ଟା କି ଷ୍ଟାର୍ଟର, ପ୍ରି ଷ୍ଟାର୍ଟର, ଫିନିସର ତିନଟା ଦାନା ଥିସି, ଆପଣମାନେ ଜାନିଥିବେ କି ନାଇଁ ଜାନବା ବୋଇଲେ ବି ଭିଡିଓରେ ଦେଖିକରି ଆପଣମାନେ ଜାନିପାରବେ। ତ ତିନଟା ଦାନା ଯେନ୍ଟା କି ଗାଇସ୍, ଦର୍ଶକ ବନ୍ଧୁ, ଯେନ୍ଟା କି ପ୍ରି ଷ୍ଟାର୍ଟର ଯେନ୍ଟା କି 0 ରୁ 7 ଡେ ତକ୍ ଦିଆଯାଏସି। ବ୍ରଏଲରକେ 100 ରୁ 150 ଗ୍ରାମ ହେଇ ସାରଲା ପରେ ଆମେ ଯେନ୍ଟା କି ପ୍ରି ଷ୍ଟାର୍ଟର ଦେବାଟା ଆରମ୍ଭ କରସୁଁ। ଦର୍ଶକ ବନ୍ଧୁ, ପ୍ରି ଷ୍ଟାର୍ଟର ଦେଲେ କାଣା ହେସି କି ବହୁତ ଗ୍ରୋ ଫାଷ୍ଟଲି ହେସି, ଯେନ୍ଟା କି 20 ରୁ 25 ଦିନ ଭିତରେ କେଜେ ରୁ 1.5 କେଜି ତକ୍ ପଲେଇ ଆସନ୍। ଆର୍ ଆଉ ଗୁଟେ ଜିନିଷ ଆପଣମାନେ ଜାନିଥିବେ ଯେ 3 ନମ୍ବର ଅପସନଟା ହେଲା ଫିନିସର। ଫିନିସର ବୋଇଲେ ଦର୍ଶକ ବନ୍ଧୁ, ଯେନ୍ଟା କି ଆମେ ଚିକ୍ସକେ ଯେନ୍ଟା କି ସେଲ୍ କରବାର୍ ଲାଗି ଯେନ୍ଟା କି 2 ରୁ 3 କେଜି ହେବା, ସେଥିରେ ଆମେ ଫିନିସର ଦେସୁଁ। ତ ଦର୍ଶକ ବନ୍ଧୁ ମାନେ, ଆପଣମାନଙ୍କୁ ବହୁତ ମୋର୍ ବିନମ୍ର ଅନୁରୋଧ କି ଯଦି ଆପଣମାନେ ଯଦି ଚାଷ କରବାର୍ ଲାଗି ଚାହୁଁଛନ୍ ବୋଇଲେ ଭିଡିଓକେ ପହଲା ଫାର୍ଷ୍ଟ ରୁ ଲାଷ୍ଟ ତକ୍ ଦେଖନ୍। ଯଦି ଫାର୍ଷ୍ଟ ରୁ ଲାଷ୍ଟ ତକ୍ ଦେଖିଲେ ହିଁ ଜାନି ପାରବେ। ଆଜି ଲାଗି ଏତେ ହିଁ, ବହୁତ ବହୁତ ଧନ୍ୟବାଦ ଆପଣମାନଙ୍କୁ, ନମସ୍କାର।